ତ ଦେଖାମି ଚାଲୁନ୍ ପରିବା ପତର୍ କାଣା ସବୁ ମୁଇଁ ଡେଲି ମାର୍କେଟରୁ ଆନଲି। ଇଟା ଆମର୍ ବଲାଙ୍ଗୀର ଫେମସ୍ ଆଲୁ ପରଟା ଯେନ୍, ସେନ୍‌କେ ଆସିଛୁଁ ଆଜି। ଆଜି ବନେଇଛେଁ ଇଟା ମୁଇଁ ପଣସ ଇଟଲି, ପୁରା ଗରମ ଗରମ ଅଛେ। ରାଧେ ରାଧେ ଫ୍ରେଣ୍ଡ, ସମସ୍ତଙ୍କୁ ବହୁତ ସାରା ଗୁଡ୍ ମର୍ଣ୍ଣିଂ। ଆଉ ଆଜି ଚାଲୁନ୍ ମୋର୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥାଉନ୍, ଫୁଲ୍ ଭିଡ଼ିଓ ଦେଖୁନ୍। ଆଉ ଯଦି ଆପଣମାନେ ଚ୍ୟାନେଲ୍‌ରେ ନୂଆ ହେଇକି ଅଛନ୍ ତ ଗୁଟେ ସବସ୍କ୍ରାଇବ୍ ବି କରିଦଉନ୍। ତ ଆଜକା ସକାଲୁ ସକାଲୁ ନିକେ ମୁଇଁ ବାହାରି ପଡ଼ିଛେଁ ଇଟା ଆମର୍ ବଲାଙ୍ଗୀର ଡେଲି ମାର୍କେଟ। ଆଉ ପନିପରିବା ପୁରା ଫ୍ରେଶଟା ଟିକେ ନେବାର୍ ଲାଗି। ଯେନ୍ ଆଡ଼େ ଦେଖ ଖାଲି ପନିପରିବା, ତୁନ୍ ଶାଗ୍। ତ କେନ୍ଟା, ଏନ୍ତା ଲାଗ୍ସି ଯେ ନିକେ ଏନ୍ତା ବଜାର ଆସ୍ବ କିନି, ପରିବା ପତର୍ ସବୁ ନେଇ ଯାଏତି ବଲବ। ଦେଖୁନ୍ ତ କେନ୍ଟା ନିନ ଖାଲି। ଆର୍ ଡେଲି ମାର୍କେଟରେ ନିକେ ସବୁ ଜିନିଷ୍ ଆପଣମାନଙ୍କୁ ମିଲିଯିବା। ତ ଇଟା ଦେଖୁନ୍, ବାଇଗନ୍, କୁକୁଡ଼ୁ, ପାତଲଘଣ୍ଟା, କର୍ଲା, ଯେନ୍ ଆଡ଼େ ଦେଖ ଇଟା ମାନେ ଶାଗ୍ ଯେ କେନ୍ ଟାଇପ୍‌ର ଶାଗ୍ ଦେଖିବେ। ତ ଆଗ୍‌କେ ଦେଖୁଥାଉନ୍, ଆଉ ଭିଡ଼ ନିକେ ସକାଲୁ ସକାଲୁ ଡେଲି ମାର୍କେଟରେ ଟିକେ ବହୁତ ହେସନ୍। ଆଉ ମୁଇଁ କେନ୍ ପରିବା ପତର୍ ଆନୁଛେଁ, ଚାଲୁନ୍ ଆପଣମାନଙ୍କୁ ସବୁ ଆଜି ଦେଖଉଛେଁ। ତ ଇଆଡ଼େ ଇଟା ଦେଖୁନ୍, ବାଇଗନ୍ ନିକେ ଛୋଟ୍ ଛୋଟ୍ ବାଇଗନ୍, କଷି ବାଇଗନ୍ ତାର୍ ମାନେ ବାଛୁଥିଲି ଆନବାର୍ ଲାଗି। ମତେ ଛୋଟ୍ ସାଇଜ୍‌ର ବାଇଗନ୍ ବହୁତ ଭଲ୍ ଲାଗ୍ସି, ଯେନ୍ତା କି ଡାଲିରେ ଟିକେ, ଶାଗରେ ଟିକେ ଦେଇଦୁଆ ହେବା। ଇଆଡ଼େ ଯେ ଦେଖୁନ୍, ଖାଲି ଇଟା ଶାଗ୍ ଦେଖୁନ୍, କେନ୍ ଟାଇପ୍‌ର ଶାଗ୍ ଦେଖିବେ। କୁବି ଶାଗରୁ ନେଇକରି ଭାଜି ଶାଗ୍, ଧନିଆ ପତର୍, ମିର୍ଚା, ଆଉ ଇଟା ଗୁଟେ କେନ୍ ଶାଗ୍ ବୋଇଲି କା, କୋଲମୋ ଶାଗ୍ ବୋଇଲି। ତ ଇଟା ମୁଇଁ ଭାଜି ଶାଗ୍ ଦୁଇ ବିଡ଼ା ଆନଲି, ଧନିଆ ପତର୍ ଟିକେ। ଆଉ ଇଟା ସବୁ ଇ ବେଗ୍‌ରେ ନିକେ, ବେଗ୍ ଗୁଟେ ଆନିକରି ଆସିଥିଲି। ମାଖନ୍ ବି ଇଟା ଘିନିଥିଲି। ସବୁ ଆପଣମାନଙ୍କୁ ଘରକେ ଗଲେ ଦେଖାମି। ତ ଇଟା ଦେଖୁନ୍, ହେଲ୍ଥ is wealth ଯେନ୍ ଲେଖା ହେଇଛେ, ବିକ୍ରମ ଛକରେ ଏକା ଅଛି ଇନକେ। ତାପରେ ପରିବା ପତର୍ ଯେନ୍ଟା ବି ଘିନବାର୍ ଥିଲା, ଘିନି ଘୁନା ସବୁ ସାରଲୁ। ଆଉ ସକାଲ ସକାଲ ନିକେ ବହୁତ ବଢ଼ିଆ ଲାଗୁଥାଏ, ଆସିଛେଁ ବେଲକି। ତ ଇଟା ଇନକେ ପଲେଇ ଆସଲୁ। କାଣା ଖାଉଛୁଁ ଆପଣମାନଙ୍କୁ ମୁଇଁ ଦେଖଉଛେଁ। ଯେନ୍ ମାନେ ତାମାନେ ଡାଏଟିଂରେ ଅଛନ୍, ନିଜର ୱେଟ୍ କଣ୍ଟ୍ରୋଲରେ ରଖବାର୍ କେ ଚାହୁଁଛନ୍, ଏନ୍ତା ଖାଇଦେବେ। ଆରୁ ସକାଲୁ ଇ ଜିନିଷଟା ଖାଇଦେଲେ ଆର୍ ଭୁକ୍ ବି ନି କରେନ। ଆଉ ଜିମ୍ ଯାଉଛନ୍ ଯେନ୍ ମାନେ, ଏକ୍ସରସାଇଜ୍ ପୁରା କରୁଛନ୍, ଅଏଲି ଫୁଡ଼୍ ମାନେ ଛାଡ଼ି କରି ପୁରା ଇ ଜିନିଷ୍ ମାନେ ଖାଉନ୍। ଆଉ ମୁଇଁ ଇଟା ଆକ୍ଚୁଆଲି ଦେଖିଥିଲି ଭିଡ଼ିଓ ଗୁଟେରେ, ଯାଏସିଁ ଟିକେ ଆଜି ଟେଷ୍ଟ କରମି। ଆଉ ବହୁତ ଇଚ୍ଛା ବି ଲାଗୁଥିଲା। ସେଥି ମହୁ ମୁହା ସବୁ ପକେଇ କରି, ଚିଆ ସିଡ୍ସ ନେଇକରି, ଆମର ଡ୍ରାଏ ଫ୍ରୁଟ୍ସ ମାନେ ସବୁ ପକେଇଥିଲି, ବଢ଼ିଆ ଲାଗୁଥିଲା। ଆଉ ତାପରେ ଦେଖୁନ୍, ଆମେ ପଲେଇ ଆସ୍ଲୁ ଏଇଟା ଆଲୁ ପରଠା ଖାଇବାର୍ ଲାଗି। ଏନେ ଗହମ ବରା ବି ଥିଲା, ତାପରେ ବ୍ରେଡ଼୍ ଚପ୍ ଥିଲା, ଆଉ ସବୁ ଥିଲା। ଆଉ ଇଟା ପୁରା ଫେମସ୍ ଯେନ୍ ନି ଆମର୍ ବଲାଙ୍ଗୀରର ଆଲୁ ପରଟା ଦିଦି ଯେନ୍ ଭିଡ଼ିଓ ମାନେ ଆପଣମାନେ ଦେଖିଥିବେ ବି, ବଲାଙ୍ଗୀର ଆଲୁ ପରଟା ଫେମସ୍ ଯେନ୍ ଛଡ଼ା ହେଇଥିସି। ତ ଇନକେ ଆଗରୁ ବି ମୁଇଁ ଥରେ ଆସିଥିଲି, ବାକି ଭିଡ଼ିଓ ନି କରିଥି। ଆଉ ଇଟା ଦେଖୁନ୍, ଇନେ ପୁରୀ ବି ଯେନ୍ ଅଛେ ଅଟାର, ମଇଦାର ବି ନାଇଁ ସେ। ଆଉ ମତେ ମଇଦାର ପୁରୀ ବି ନା ଭଲ୍ ନି ଲାଗେ। ତ ଆମେ ଇଟା ଆନିକରି ଆସ୍ଲୁ ଘରକେ ଆଲୁ ପରଟା, ତେତେଲ୍ ଝୋଲ୍, ଆଉ ତାର୍ ସାଙ୍ଗେ ଥିଲା ଆଲୁ ଚନାର ତରକାରୀ। ଆଉ ବଢ଼ିଆ ଲାଗୁଥିଲା। ଇଟା ବାହାର୍ କରୁଥିଲି ଆଉ ଗହମ ବରା ଟିକେ ଦେଖୁନ୍। ଆଉ ଗହମ ବରା ହେଟା ଦୁଇ ଦନା ବାଗିର୍ ଆନିଥିଲୁ। ଆଉ ଇଟା ପରେଟା। ତ ଇଟା ଥିଲା ଖାନା ପିନା। ଇଆଡ଼େ ଯେ ଛତି ଦେଖୁନ୍, ଇଟା ନିକେ ମୋର୍ ମା ଆଜି ପଠେଇ ଦେଇଥିଲେ। ଇଟା ନିକେ ପୁଆଲ୍ ଛତି ଆଉ ତୁନ୍ ଶାଗ୍ ତ ହେଟା ସବୁ ଆନିକି ଆଇଛେ, ଆପଣମାନଙ୍କୁ ଦେଖାମି। ପହଲା ଇଟା ଦେଖୁନ୍, ମୁଇଁ ନିକେ ଗଧା ପଧା ସବୁ ସାରିଦେଲି। ଆଉ ଇଟା ପୂଜା ତ କରି ସାରିଥିଲି ନ, ଇହାଦେ ଇଟା ମତେ ଖାଲି ପଢ଼ବାର୍ ଥିଲା ଟିକେ ହନୁମାନ ଚାଲିସା। ସକାଲୁ ଉଠିକରି ନିକେ ସବୁ କାମ୍ ଧାମ୍, ଝାଡୁ ଝୁଡା ଯେନ୍ଟା କରବାର୍ ଥିଲା ସବୁ କରି କରି, ଫୁଲ୍ ତୁଲା ତୁଲି, ତାର୍ ମାନେ କିଚେନ୍ ଏକ୍ସରସାଇଜ୍ କରବାର୍ ଥିସି, ତାପରେ କପଡ଼ା ଶୁଖା, ଉଲା, କଚା କୁଚି ସବୁ କାମ୍ ଧାମ୍ କରି ସାରିଥିଲି। ଆଉ ହେଟା ଗଲି ଡେଲି ମାର୍କେଟ ପନିପରିବା ଆନି, ତାର୍ ପରେ ଆସ୍ଲି ଆଉ ହେଟା ବାବୁକେ ଜଲଖିଆ ପତର୍ ଦେଇକରି ଗାଧେଇ ପାଧେଇ ଦେଲି। ଆର୍ ଇହାଦେ ଚାଲୁନ୍ ଦେଖାମି ଆପଣମାନଙ୍କୁ ପନିପରିବା ମୁଇଁ କାଣା କାଣା ଆନିଛେଁ। ବେଗରେ ଏକା ବେଗେ ଧରିକରି ଆଇଛେଁ, ତ କାଣା କାଣା ଆନିଛେଁ ଚାଲୁନ୍ ଦେଖମା। ତ ଏଇଟା ଫାର୍ଷ୍ଟ ଦେଖୁନ୍ ମ୍ୟାଙ୍ଗୋ। ବାବୁ ବି ମୋର୍ ସାଙ୍ଗେ ଯାଇଥିଲା, ତ ଏଇଟା ଦେଖୁନ୍ ସାର୍ ଆମକେ ନିକେ ମମି, ମମି, ମ୍ୟାଙ୍ଗୋ ନେମା, ନେମା ବଏଲା। ତ ତାର୍ ଲାଗି ହେଟା ନିକେ ଚାଲ୍ ବଏଲି। ଆଉ ବଢ଼ିଆ ପୁରା ଆମ୍ ହେଟା ଆନିଥିଲି ସତେ। ଏବେ ଯେନ୍ ପୁରା ପାଚି ଗଲାନ ନିକେ ଭଲ୍ ନି ଲାଗବାର୍। ଏଇଟା ପୁରା ଟିକେ ପୁରା ଟାଇଟ୍ ଥିଲା ଆଉ ବଢ଼ିଆ ପୁରା ମିଠା ଆମ୍, ପୁରା ଛୋଟ୍ ଛୋଟ୍ ସାଇଜ୍‌ର, କେଜି 40 ଟଙ୍କା ଦେଇଥିଲେ। ଆଉ ହେଟା ଶାଗ୍ ଆନିଥିଲି। ଆଉ ଏଥିରେ ଥିଲା ହେଟା କାଣା ଗା, ଫୁଲକୁବି ଗୁଟେ ଦେଖୁନ୍, ଫୁଲକୁବି, ଏଇଟା କେତେ ଗା, ଦୁଇଟା କି କେତେ 100 ଟଙ୍କା ବୋଲୁଥିଲା ଫୁଲକୁବି। ଏଇଟା ଛୋଟ୍ ସାଇଜ୍‌ର ଫୁଲକୁବି। ଏଇଟା ଦେଖୁନ୍ କଦଲୀ ବି ଆନିଥିଲି। ପୁରା କଞ୍ଚା କଦଲୀ ବଡ଼୍ ବଡ଼୍ ସାଇଜ୍‌ର ଦେଖୁନ୍। ରେ ପରିବା ପତର୍ ଟିକେ ସବୁ ରେଟ୍ ଅଛେ ମାର୍କେଟରେ। ରେଟ୍ ବେଲେ କେତେଟା ଜିନିଷ୍ ବଲୁନ୍ ତ, ହେନ୍ତା ବି ସବୁ ନାଇଁ। ଆଉ ମତେ ତ ନିକେ ବର୍ଷା ମାସେ ଯେ ଶାଗ୍ ସୁଗି ଖାଇବାର୍ ଲାଗି ଟିକେ ମନା କରସନ୍, ବାକି ଏନ୍ତା ବର୍ଷା ମାସେ ଯେ ଶାଗ୍ ଖାଇବାର୍‌କେ ବେଶୀ ଇଚ୍ଛା ଲାଗ୍‌ସି। ଏଥିର୍ ଲାଗି ଯେ ପୋକ୍ ପୁକା ହେଇଥିବେ କେଁ ବଲିକରି। ତ ହେଟା ଶାଗ୍ ଆନିଥିଲି, ଆମ୍ବ, ଆଉ ଇଟା ଥିଲା କୁବି, ଆଉ କାଣା କାଁ କଦଲୀ। ଆଉ ଇଟା ଦେଖଉଥିଲି ଦେଖୁନ୍ ବାଏଗନ୍, କଷି ବାଏଗନ୍, ଛୋଟ୍ ଛୋଟ୍ ସାଇଜ୍‌ର। ଡାଏଲ୍ ଡୁଲାରେ ପକାବେ କିନି ବଢ଼ିଆ ଲାଗ୍‌ସି। ଗୁଟେ ବାଏଗନ୍ ପକାବେ କି ଶାଗ୍‌ରେ ବି ଟିକେ ଲଗାବେ, ହେନ୍ତା ଯେନ୍ ଶାଗ୍‌ରେ ତାର୍ ମାନେ ବାଏଗନ୍ ଟିକେ ଲଗାବାର୍ ଥିସି। ଏଡ଼କି ଛୋଟ୍ ଛୋଟ୍ ସାଇଜ୍‌ର ପୁରା ଦେଖି ଦେଖି କରି ଆନିଛେଁ ଦେଖୁନ୍, ପୁରା କୁନୁ କୁନୁ ଅଛେ, ପୁରା ସୁନ୍ଦର୍ ଦିଶୁଛେ। ତ ଏଇଟା ପୁରା ବାଛି ବାଛି ଆନିଥିଲି। ଆଉ ଏଇଟା ଥିଲା ସବୁ ପନିପରିବା। ଆଉ ଦେଖଉଛେଁ ରହୁନ୍। ତ ବେଗ୍ ନିକେ ନେଇକରି ଯାଇଥିଲି, ବେଗେ ପୁରା ଆନମି ଆଉ ପୁରା ଫ୍ରେଶ୍ ଜିନିଷ୍ ମାନେ ଡେଲି ମାର୍କେଟରୁ ଆଜି ଆନମି ବଲିକରି। ଆର୍ ଇଟା ଦେଖୁନ୍ କାଣା ଯେ ବାଦାମ, କଞ୍ଚା ବାଦାମ, ଯେନ୍ଟା କି ସିଝେଇ କରି ଲୁନ୍ ଟିକେ ଦେଇକରି ସିଝେଇ କରି ଖାଇବ କିନି ବଢ଼ିଆ ଲାଗ୍‌ସି। ତ ଇଟା ଥିଲା କଞ୍ଚା ବାଦାମ। ଆଉ ଇଆଡ଼େ ଯେ ଦେଖୁନ୍ ମାଖନ୍, ଇଟା ନିକେ ପୁରା ଖଣ୍ ଗୁଟେ ଥିଲା, ତ ସେଟାକେ କାଟିଦେଲୁଁ, କାଏଁ ଜରିରେ ନି ରହୁଥେଇ, ତ ହେଟା କଟେଇ କଲି। ଖଣେ ମାଖନ୍ ଆନିଛେଁ, ଶାଗେ ସୁଗା କି କେନ୍ଥି ଟିକେ ଲଗାବାର୍ ଲାଗି। ଆଉ ଇଟା ହଉଛେ ଲାଷ୍ଟକେ ଦେଖୁନ୍ କର୍ଲା। ତ ଏଇ କର୍ଲା ଭଜା ଆଜି କର୍ମି, ମତେ କର୍ଲା ବି ବହୁତ୍ ଭଲ୍ ଲାଗ୍‌ସି। ମତେ ପନିପରିବା, ଶାଗ୍, ସବୁ ଫ୍ରେଶ୍ ଜିନିଷ୍ ନିକେ ପନିପରିବା ଦେଖଲେ ମତେ, ମୁଇଁ ରହି ନି ପାରେ, ଆନ୍‌ସି ଏକା। ତ ଇଟା ଆଜି କର୍ଲା ଭଜା ବି ମୋର୍ କରବାର୍ ଥିଲା, ଶାଗ୍ ରାନ୍ଧବାର୍ ଥିଲା। ତ ଇଟା ସବୁ ପନିପରିବା ବାହାର୍ କରୁଥିଲି ରଖବାର୍‌କେ। ଇଟା ସବୁ ଦେଖୁନ୍, ଏତେ ଇଟା ଆନିଛେଁ। ଆଉ ଇଆଡ଼େ ଯେ ଛତି ନିକେ ପୁଆଲ୍ ଛତି ତରକାରୀ ଆଜି କର୍ମି। ତ ଛତି ଇଟା ଦେଖୁନ୍ ବାଛି କରି ଧୁଇ ଧୁଆ କରି ପୁରା ରଖିଛେଁ। ଆରୁ ଏଥିରେ ଆଲୁ ପକାମି, ତ ଆଲୁ ବି ସିଝେଇ ଦେଇଛେଁ। ଆଲୁ ଟିକେ ପକେଇ କରି, ଆର୍ ଇଟା ଯେ ନିକେ ଦୁଇ ବେଲ୍ ଲାଗି ରାନ୍ଧି ଦେଇଥିଲି, ବେଲେ ଲଞ୍ଚ ଲାଗି ବି ଆଉ ଡିନର୍ ଲାଗି ବି ଛତି ତରକାରୀ କରିଥିଲି ଏଇଟା। ଆଉ ଇଆଡ଼େ ଯେ ନିକେ ଧନିଆ ପତର୍ ଆଜି ଆନିଥିଲି, ବେଲେ ତରକାରୀଟା ରାନ୍ଧି ସାରିଥିଲି ନ ଇହାଦେ। ଆଉ ଧନିଆ ପତର୍ ଇଟା ନିକେ ପୁରା ଫ୍ରେଶ୍ ଧନିଆ ପତର୍ ଦେଖୁନ୍ କୁଟି କୁଟି କରି କାଟି ଦେଇଛେଁ, ଆରୁ ଉପରେ ଟିକେ ଇହାଦେ ପକେଇଦେମି। ଆଉ କେନ୍ତା ହେଇଛେ ଛତି ତରକାରୀ ଦେଖୁନ୍ ଟିକେ, ପୁରା ଟେଷ୍ଟି ଟେଷ୍ଟି। ଆଉ ଉପରେ ଟିକେ ଧନିଆ ପତର୍, ଯେନ୍ସି ବି ତରକାରୀରେ ହେଇଥାଉ କିନି, ଉପରେ ଧନିଆ ପତର୍ ଟିକେ ଦେଇଦେବ, ତାର୍ ବାସ୍ନାଟା ତରକାରୀର ପୁରା ବଢ଼େଇ ଦେସି। ତ ଏଟା ନିକେ ବହୁତ ବଢ଼ିଆ ହେଇଥିଲା ଆଲୁ ଛତିର ଝୁଲ୍, ପୁଆଲ୍ ଛତି। ଆମର୍ ଘରେ ଏଇଟା ନିକେ ମୋର୍ ମା ଏଇଟା ଯେନ୍ ପଠେଇ, ଏଭେ ଏଇଟା ଟିକେ ଟିକେ ବାହାରଲାନ, ପୁଆଲ୍ ବେଲେ ପୁଆଲ୍ ଛତି। ତ ଆଜି ଘିନବାର୍ ହିସାବେ ଥିଲୁ, ବେଲେ ସକାଲୁ ମୁଇଁ ମୋର୍ ମା'କେ ଫୋନ୍ କଲି, ଆଜି ବାହାରିଛେ କେଁ, ତ ଜଣେ ଆସବାର୍ ଥିଲା ବି ବଲାଙ୍ଗୀର, ତ ଏଇଟା ପଠେଇ ଦେଇଥିଲେ। ବେଲେ ଇଆଡ଼େ ଛତି ତରକାରୀ ହେଇଗଲା, ଆଉ କର୍ଲା ଭଜା କରିଛେଁ। କର୍ଲାରେ କିଛି ନି ପକେଇ କରି ଏନ୍ତା ମସମସା କରିଦେବ କିନି ବଢ଼ିଆ ଲାଗ୍‌ସି। ତ କର୍ଲା ଶାଗ୍ ବି ଏବେକା ଦିନେ ରାନ୍ଧିଥିଲି, ବଡ଼ି ବୁଡ଼ା ଦେଇକରି ଯେ ନିକେ ବଢ଼ିଆ ଲାଗୁଥିଲା। ଏନ୍ତା ପିତା ଜିନିଷ୍ ବି ମଝିରେ ଟିକେ ଟିକେ ଖାଇବାର୍ କଥା। ଆଉ ଇଆଡ଼େ ଯେ ହେଇଛେ ଦେଖୁନ୍ ଭାଜି ଶାଗ୍। ତ ଏଇଟା ସବୁ ରନ୍ଧା ବଢ଼ା ଆଜିର ଚାଲିଥିଲା। ଆଉ ଏଇଟା ସବୁ ସର୍ଲା ବି, ଖାଲି ଭାଜି ଶାଗ୍‌ଟା ମୋର୍ ବସିଥିଲା ଇଆଡ଼େ। ଆଉ ମୁଇଁ କାଟିଦେଲି କାକୁଡ଼ି। ଛତି ତରକାରୀ, ଏଇଟା ଲେମ୍ବୁ ଟିକେ ଆନିଥିଲି। ଏଇଟା ଆମର୍ ଖାନା ପିନା ଲଞ୍ଚ, ଆଉ ତାର୍ ସାଙ୍ଗେ ଆମ୍ବ, ପାଚଲା ଆମ୍ବ ବହୁତ ମିଠା ପୁରା ଥିଲା। ଆର୍ ରନ୍ଧା ବଢ଼ା ସରୁନ୍ ସାର୍ ଗରମ ଗରମ ପୁରା ଖାନା ତ ବଢ଼ିଆ ଲାଗୁଥିଲା। ବାବୁକେ ବି ଇଟା ଖୁଇ ଖୁଆ ଦେଇକରି ମୁଇଁ ବି ଖାଇଲି। ଆଉ ଇଟା ଥିଲା ସନ୍ଧ୍ୟାର ଭିଡିଓ। ଟାଇମ୍ ଇହାଦେ 5:30 ହଉଥିଲା। ଆମେ ମାର୍କେଟ ଟିକେ ଫିର୍ ଯିବାର୍‌କେ ବାହାରିଥିଲି। ଦିପହରେ ଖାଇକରି ଟିକେ ରେଷ୍ଟ କଲି, କାମ୍ ଧାମ୍ ସବୁ ସାରଲି। ଆଉ ତ ଇଟା କାହିଁ ଯାଉଛେଁ କହେମି, ମୋର୍ ଟିକେ ବେଡସିଟ୍ ଆନବାର୍ ଥିଲା ଘରର୍ ଲାଗି, ଆଉ କିଚେନ୍ ସାମାନ ପତର୍ ଇଆଡ଼ୁ ସିଆଡ଼ୁ ଟିକେ। ଆଉ ଇଟା ଯାଦୁ ଆସିଛେ ବଲାଙ୍ଗୀରକେ, ଆପଣମାନେ ଜାନିଛନ୍ କି ନାଇଁ, କଲା ମଣ୍ଡପ ପଡ଼ିଆକେ। ତ ବାବୁ ଯାଦୁ ଦେଖିଯିମା ଫିର୍ ବେଲା 7 ବଜେ ନିକେ, ସରି, 7 ନାଇଁ, 7:30କେ ଥିଲା, 7:15, 7:30କେ। ତ ଇଟା ଫିର୍ ଟିକଟ୍ ଦୁଇଟା କାଟଲୁ, ବାବୁ ଲାଗି ଆଉ ମୋର୍ ଲାଗି। ଆଉ ଇଟା ଭିତରକେ ଗଲୁ ଯାଦୁ ଦେଖି। ଆପଣମାନେ ନାଇଁ ଜାନବାର୍ ବେଲେ ଯିବେ ଯାଦୁ ଦେଖି, ଆମର୍ ବଲାଙ୍ଗୀରକେ ଆସିଛେ। ଆଉ ଶୋଟା 7:30ରୁ, 7:15, 7:30 ଭିତରେ ଏକା 9 ବଜେ ତକ୍ ହଉଛେ। ତ ଇଟା ବସିଥିଲୁ, ଆମେ ଆଗରୁ ଟିକେ ପହଞ୍ଚି ଯାଇଥିଲୁ ନ 7 ବଜେନୁ। ଆଉ ଇହାଦେ ଇଟା ଦେଖୁନ୍ ଭିତରକେ ଆସ୍ଲୁ, ଷ୍ଟାର୍ଟ ନି ହେବାର୍ ଥାଏଲ୍। ଆମେ 8:30ରୁ ପଲେଇ ଆସ୍ଲୁ, 9 ବଜେ ତକ୍ ବି ନି ରହି। ଆଉ ଇଟା ମିକ୍ସଚର୍ ଆନିଥିଲି ଦେଖୁନ୍, ଏ ଡବାରେ ଇଟା ଆନୁନ୍ ସାର୍ ଭର୍ଲି। ଏବେକା ନିକେ ମୁଇଁ ମିକ୍ସଚର୍ ପାକେଟେ ଆନିଥିଲି, ତ ମତେ ସେଟା ନିକେ ଏନ୍ତା ବାସ୍ନା ହେଲା, ବିଲକୁଲ୍ ପାଟିରେ ଦେଇ ନି ହେଲା, ବାବୁ ବି ଖାଇ ନି ପାରଲା ଦେଲି ଯେ। ତ ଇଟା ପୁରା ଜରି ମିକ୍ସଚର୍ ନିକେ ବାହାର୍ କରିଦେଇଛେଁ ଦେଖୁନ୍, ଇ ଡବାରେ ଭରିଥିଲି। ବିଲକୁଲ୍ ପାଟିରେ ଦେଇ ନି ହେଲା, କେନ୍ତା ଗୁଟେ ସେଣ୍ଟ ହେଲା ପୁରା। ନାହେଲେ ନିକେ ଏବେକା ଆନିଥିଲି, ଜଷ୍ଟ ଖାଲି ଫାଡ଼ଲି ଆରୁ ଡବାରେ ଭରିଥିଲି, ତ ସେଟା ବାହାର୍ କରିଦେଲି। ଆର୍ ହେଟା ଆଜି ଯେନ୍ ଆନିଥିଲି ଏଟା, ହେଟା ଭରିଦେଲି। ଆଉ ଏଟା ଦେଖୁନ୍ ବେଡସିଟ୍ ପୁରା କଟନ୍‌ର ଏ, ମତେ ଏନ୍ତା କଟନ୍‌ର ହିଁ ଭଲ୍ ଲାଗ୍ସି। ଏଟା ଦେଖୁନ୍, ଏଥିରେ ଦେଇଛେ ଏଟା ତକିଆ କଭର୍ ବି ଦୁଇଟା। ଆଉ ଏଟା ମିକ୍ସଚର୍ ଯେନ୍ ନି ଆନଲି କେଁ, ଜରିଟା ନି ରଖବାର୍। ହେ ମିନ୍କିର ଯେନ୍ ଲଡୁ ନି ଥିସି, ଇଟା ବାକି ବହୁତ୍ ଟାଇଟ୍ ହାର୍ଡ ଥିସି ବୋଲୁନ୍ ତ ଖାଇ ପାରବାର୍ କଥା। ଭଲ୍ ଲାଗ୍ସି ବାକି ଏନ୍ତା ଲଡୁ ମାନେ ଦେଖଲେ ଇଚ୍ଛା ଲାଗ୍ସି କେଭେ କେନ୍ତା ଟିକେ ଖାଇବାର୍ ଲାଗି ମଝିରେ ମଝିରେ। ଖଜା ଲଡୁ ଗୁଟେ, ହେନ୍ତା ମିନ୍କିର ଲଡୁ ଗୁଡ଼ରେ ବନା ହେଇଥିବା। ଆଉ ଆଜି ଗୁଟେ ଜିନିଷଟେ ଆନିଛେଁ, ଦେଖୁନ୍ ଏଟା ଦେଖଉଛେଁ। ପୁରା ଏଟା ବହୁତ୍ ଦରକାର୍ ଥିଲା। ଦେଖୁନ୍, ମୂଷା କଲ୍, ଯେନ୍ତା କି ମୂଷା ମାନେ ଇଟା ନିକେ ବହୁତଟେ ଆସୁଛନ୍, ବେଲେ ଇଟା ଟମାଟୋ ଗୁଟେ ନିକେ ଇଟା ଲଗେଇ ଦେଇଛୁଁ ଭିତରେ, ମୂଷା ଯେ ଆସ୍ବା କେଁ ବୋଲି। ଘର୍ ଦୁଆର୍ ପୁରା ଏତେ ମଇଲା କରୁଛନ୍, କାଣା କହେମି, ପୁରା ହଇରାଣ ହେଇଯିବି, ଯେତେ ପୁରା କେଚକେଚା କରୁଛନ୍ ଯେ। ଇଟା ଯେ ନିକେ ପ୍ୟାନ୍ କେକ୍ ହେଟା ଆନିଥିଲି, ବାବୁ ବନେଇ ଦିଅ ବେଲେ ଆସୁନ୍ ସେ, ତାର୍ ଲାଗି ହେଟା ବନାବାର୍ କେ ବାହାର୍ କରୁଥିଲି। ଆଉ ଏଟା କଞ୍ଚା ବାଦାମ ଯେନ୍ ସିଝେଇଥିଲି, ଏଟା ଖାଏମା, ଗୁଟେ ଗୁଟେ ପାଟିରେ ପକାଲେ ଭଲ୍ ଲାଗ୍ବା ବୋଲି। ଓ ଆପଣମାନଙ୍କୁ ଆଜି ନିକେ ମୁଇଁ ଗୁଟେ ରେସିପିଟେ ଦେମି, ବେଲେ ଆଜି ନି କରି ବୋଲୁନ୍ ତ, ତାର୍ ଆଗର୍ ଦିନେ ମୁଇଁ ଏଟା କରିଥିଲି ଭିଡ଼ିଓ, ବାକି ସେଦିନେ ମୁଇଁ ବ୍ଲଗ୍ ଭିଡ଼ିଓ କିଛି ବନେଇନି। ତ ସେ ରେସିପି ହଉଛେ ପଣସ୍ ଇଟଲି ବନେଇଥିଲି। ତ ପାଚଲା ପଣସକେ ଆଉ କେନ୍ତା କରି କାଣା ବନେଇଥିଲି, ଆଗକେ ଦେଖୁନ୍, ଦେଖଉଛେଁ। ଲାଷ୍ଟକେ ଇଟା ମୁଇଁ ସେ ଭିଡ଼ିଓ ଦେଇ ଦଉଛେଁ। ଆଉ ଦେଖିବେ ଆପଣମାନେ, ପଣସ ଥିଲା, ପାଚଲା ପଣସ, ତ ସେଟାକେ ନିକେ ବନେଇଥିଲି ସକାଲୁ। ଆଉ ରାତି ବି ବନେଇଥିଲି, ଆଉ ବହୁତ ବଢ଼ିଆ ଲାଗୁଥିଲା। କେନ୍ତା କି କାଣା ବନେଇଥିଲି କହେମି ଆପଣମାନଙ୍କୁ। ଆଉ ଖାଇଛନ୍ କେଁ କେବେ ବନେଇକରି, ଆପଣମାନେ ବି କହେବେ କେନ୍ତା କାଣା, ଆଉ ଅଲଗା କରି ବି ବନାସନ୍ କେଁ ମତେ ବତାବେ। ତ ଚାଲୁନ୍ ଦେଖଉଛେଁ ଇହାଦେ। ପହେଲା ତ ନିକେ ଚାଉଲ୍‌କେ ମୁଇଁ ବତରେଇକି ରଖିଦେଇଥିଲି, ହେଟା ଟିକେ ବିରି ବି ଦେଇଥିଲି, ବାକି ବେଶୀ ନି ଦେଇ। ଆଉ ଇଟା ଦେଖୁନ୍, ପଣସର ମଞ୍ଜି ହେଟା ସବୁ ବାହାର କରି ଦେଇକରି ଗ୍ରାଇଣ୍ଡିଙ୍ଗ କରିଦେଇଥିଲି। ଇଟା ସେ ନିକେ ସେ ଚଲା ଯେନ୍ ନି କହେସନ୍ କେଁ, ଯେନ୍ ଗୁଟେ କଣା କଣା ବାର୍ ଥିସି, ହେତି କରବେ ବେଲେ ବି ହେବା, ବାକି କେତେ ଇଟା ଗ୍ରାଇଣ୍ଡିଙ୍ଗ କରିଦେଲେ ତ ହେଲା। ତ ହେଟା ଦେଖୁନ୍, ଗ୍ରାଇଣ୍ଡିଙ୍ଗ କରିଦେଇଥିଲି ପଣସକେ। ଆଉ ଏଟା ଇଟଲି ଛାଞ୍ଚ ବାହାର କରିଥିଲି। ପହେଲା ଟିକେ ଭଲସେ ଧୁଇ ଧୁଆ ଦେମା। ଆଉ ଏଥିରେ ଇଟଲି ଯେନ୍ତା ବନାସୁଁ ପୁରା ହେନ୍ତା। ଇଟା ବାଟି କରି ରଖିଛେଁ ଦେଖୁନ୍। ଏଟା ସଖାଲୁ ଏଟା ଆଜି ନିକେ ଟିକେ ବତରେଇ ଦେଇଥିଲି ଆଉ ସନ୍ଧ୍ୟାରେ ଏଟା ବାଟି ଦେଇଥିଲି। ଇଆଡ଼େ ଏଇଟା ଗ୍ରାଇଣ୍ଡିଙ୍ଗ କରି କରି ଟିଫିନରେ ମୁଇଁ ରଖିଦେଇଛେଁ ପଣସ। ତ ପାଣି ଇଆଡ଼େ ବସେଇ ଦେଇଛେଁ, ଟିକେ ଗରମ ହେଲେ ଇହାଦେ ବନାମା। ଆଉ କେନ୍ତା କରି ବନଉଛେଁ କାଣା, ଚାଲୁନ୍ ପୁରା ଠିକ୍ ସେ ବତାମି। ତ ଇଟା ଦେଖୁନ୍, ପଣସକେ ଯେନ୍ ବାଟିଥିଲି ସେଟା ଦେଇଦେଲି ଏଥିରେ, ଆର୍ ଟିକେ ଲୁଣ ଆଉ ଚିନି ଏଥିରେ ମୁଇଁ ମିକ୍ସ କଲି, ଆଉ ଭଲସେ ପୁରା ମିଶେଇଦେମା, ମିକ୍ସ କରିଦେମା। ଆଉ ତାର୍ ପରେ ବନାବାର୍ ଷ୍ଟାର୍ଟ କର୍ମା। ଆଉ ସବୁତକ ନି ବନେ, ଇ ସାଇଡ଼୍ରେ ଏଇଟା ମୁଇଁ ରଖିଥିଲି ସକାଲୁ ବନାବାର୍ ଲାଗି, ସନ୍ଧ୍ୟାରେ ଏଇଟା ବନଉଥିଲି। ତ ଭଲସେ ଏଇଟା ନିକେ ଚିନି ଲୁଣ ଯେନ୍ଟା ପକେଇଛେଁ ମିକ୍ସ କରି କରି, ଏନେ ତେଲ୍ ଟିକେ ଟିକେ ଦେଇକରି ଏଇଟା ଇଟଲି ଯେନ୍ତା ବନାସୁଁ ପୁରା ହେନ୍ତା। ଆଉ ଇତାର୍ ଟେଷ୍ଟ ବାକି ଅଲଗା ଆଏସି। ଏଥିରେ ନିକେ ଯେହେତୁ ପଣସ ଲାଗିଛି, ତାପରେ ଲୁଣ ଚିନି ଦୁଇଟା ଦେଇକରି ବନଉଛୁଁ। ଆଉ ଇଟା କ୍ଷୀରରେ ଖାଇବେ ନିକେ ବଢ଼ିଆ ଲାଗ୍ସି, ସାଧା ବି ଖାଇପାରବେ। ଆଉ ବନେଇକରି ଏନ୍ତା ଖାଇ ଦେଖିବେ। ଆମେ ତାଲ୍ ଯେନ୍ତା ତାଲ୍ ବରା ନି କରସୁଁ କେଁ, ତାଲ୍ ପିଠା, ତାଲ୍ ବରା, ଏନ୍ତା ପଣସକେ ବି ତାର୍ ମାନେ ପିଠା, ବରା, ଇଟଲି ଯେନ୍ଟା କଲେ ହେସି। ଆଉ ଦେଖୁନ୍, ଏଇଟା ଟିକେ ଟାଇମ୍ ପରେ ମୁଇଁ ଚେକ୍ କରୁଥିଲି, ଆଉ ପୁରା ବହୁତ ବଢ଼ିଆ ସେ ବନିଥିଲା। ଆଉ ଇଆଡ଼େ ଇଟା କ୍ଷୀର ଗରମ କରିଦେଇଥିଲି ଖାଇବାର୍ ଲାଗି, କ୍ଷୀର ସାଙ୍ଗେ ଖାଏମୁ ବୋଲି। ତ ମଝିରେ ମଝିରେ ଏନ୍ତା ଚେକ୍ କରୁଥାଏଁ, ପୁରା ହେଇ ବି ଯାଇଥିଲାନ। ଦେଖୁନ୍, ଇହାଦେ ଇଟା ମୁଇଁ ବାହାର କରୁଥିଲି ଆଉ ଦେଖଉଛେଁ କେତେ ବଢ଼ିଆ ହେଇଛେ ଦେଖିବେ ଇଟଲି ପଣସ। ଆପଣମାନେ ବି ପାଚଲା ପଣସ ଯଦି ଅଛି, ଆନିଛନ୍ ବେଲେ ଏନ୍ତା ବନେଇକରି ଖାଇ ଦେଖୁନ୍, ଟେଷ୍ଟ କରୁନ୍, କେତେ ବଢ଼ିଆ ଲାଗ୍ବା। ଆଉ ଇ ରେସିପି କେନ୍ତା କାଣା ଲାଗଲା ଆପଣମାନେ ମତେ କହେବେ, ଆଉ ବନେଇକରି ଖାଇ ବି ଦେଖିବେ। ତ ଇଟା ଦେଖୁନ୍, ପୁରା ସବୁତକ ହେଇଗଲା, ଟିକେ ଥଣ୍ଡା ହେବାର୍ କେ ମୁଇଁ ଛାଡ଼ିଦେଲି। ଆଉ ଗୁଟେ ଗୁଟେ କରି ଇଟା ମୁଇଁ ବାହାର କରୁଥିଲି। ଦେଖୁନ୍, ଏନ୍ତା ଚକୁରେ ଏଇଟା ଟିକେ ଟିକେ ସାଇଡ଼୍ରୁ। ଆଉ କେତେ ବଢ଼ିଆ ସେ ଫୁଲି ଯାଇଛେ ଦେଖୁନ୍, କେତେ ବଢ଼ିଆ ହେଇଛେ। ପାଖୁ ଦେଖେଇ ଦଉଛେଁ, ପୁରା ସଫ୍ଟ ବି ହେଇଥିଲା। ଆମକୁ ତ ବହୁତ ବଢ଼ିଆ ଲାଗଲା। କ୍ଷୀର ସାଙ୍ଗେ ଆମେ ଖାଏଲୁ। ଆଉ ଏଇଟା ସବୁତକ ଏନ୍ତା କରି ମୁଇଁ ବାହାର କରିଦେଲି। ଆଉ ଏଇଟା ନିକେ ନେକ୍ସଟ ଦିନେ ବି ବେଲେ ତାର୍ ପଛର୍ ଦିନେ ସକାଲୁ ବି ମୁଇଁ ଇଟଲି ବନଉଥିଲି। ଇଟଲି ବନାରେ ଲାଗି ପଡ଼ଲି ଟିଫିନଟା। ଆଉ ଏଇଟା ବାବୁର ସାଙ୍ଗ ଘରଟି ଅଛନ୍, ତ ଏଟା କଥା ହେଇଥିଲୁ ବେଲେ ମତେ ବି ଦେବ କହିଥିଲି ପାଚଲା ପଣସ ଆଉ ଇଟଲି, ପଣସ ଇଟଲି ତାଙ୍କର୍ ଲାଗି ବି ପଠେଇଦେଲି। ଆଉ ୟୁଗାଂଶ ଘରକେ ବି ଖାଇବେ, ଟିକେ ଟେଷ୍ଟ କରବେ ବୋଲି ତାଙ୍କୁ ବି ନିକେ ଇଟଲି ପଣସ ଦେଇଥିଲି। ସମସ୍ତେ ବଢ଼ିଆ ଲାଗଲା ବୋଇଲେ। ଯେନ୍ସି ବି ଜିନିଷଟେ ହଉ ନିକେ ବନାବ, ଆଉ ସେଟା ଭଲ୍ ହେଇଥିଲେ ନିକେ ବହୁତ ବଢ଼ିଆ ଲାଗ୍ସି, ଆଉ ଖରାପ ହେଇଯିବା, ତାର୍ ବିଗିଡ଼ି ଯିବା କିନି, ତ ପୁରା ବେକାର ହେ, ଏତେ ହଇରାଣ ହେଇକରି କରବ। ତ ପୁରା ଫୁଲା ଫୁଲା ହେଇକରି ନିକେ ବହୁତ ଟେଷ୍ଟି ବଢ଼ିଆ ବନିଥିଲା। ଏଇଟା ରାତିରେ ବି ଆଉ ସକାଲୁ ବି ତାର୍ ମାନେ ବିରି ଟିକେ ଚାଉଲ୍ ଟିକେ ବାଟି କରି ରଖିଦେଇଥିଲି, ବେଲେ ଇହାଦେ ଲାଗି ଅଲଗା ଏଇଟା କଲି, ଆଉ ସକାଲେ ଯେନ୍ ବନାଲି ସେଥିରେ ଫିର୍ ମିକ୍ସ କରି କରି ସେଟା ବନେଇଛେଁ। ତ ଆମେ ତ ବାକି କ୍ଷୀରରେ ଖାଇଲୁ, ଆପଣମାନେ ସାଧା ବି ଏଇଟା ଖାଇ ଦେଖିବେ କି କେନ୍ସି ଚଟନୀରେ ଇଚ୍ଛା ଲାଗ୍ସି ତ ଖାଇବେ। ଯେହେତୁ ଏଇଟା ମିଠା ଥିସି, ତ କ୍ଷୀରରେ ଖାଇଲେ ଭଲ୍ ହେବା ବୋଲି ଏଇଟା ମୁଇଁ କ୍ଷୀର ଗରମ କରିକରି ବାହାର କଲି। ଆଉ ଏଇଟା ଦେଖୁନ୍, ସକାଲୁ ଆମର୍ ଖାନା ପିନା ବେଲେ ଏଇଟା ଯେନ୍ଟା ଖାଇବାରଟା ଖାଇଥିଲୁ ନ, ଏଇଟା ଇଆଡ଼େ ରଖି ବି ଥିଲି। ଏଇଟା ଗୁଟେ ଜରିରେ ବାନ୍ଧି ଦେଇଥିଲି ଦେବାର୍ ଲାଗି ବାବୁର ସାଙ୍ଗ ଘରକେ। ଆଉ ଏଇଟା ବେଶୀ ତ ନାଇଁ, ସାତଟା ଲେଖା ଥିଲା ଏଇଟା ଜରିରେ, ପୁରା ଗରମ ଗରମ ଭରି ଦେଇଥିଲି। ତ ଆଶା କରୁଛେଁ ଆଜିର ବ୍ଲଗ୍ ଆପଣମାନଙ୍କୁ ଭଲ୍ ଲାଗିଥିବା। ଆଉ ଚ୍ୟାନେଲରେ ଯଦି ନୂଆ ହେଇକି ଆପଣମାନେ ଅଛନ୍ ତ ଗୁଟେ ସବସ୍କ୍ରାଇବ୍ କରିକି ଯିବେ, ଲାଇକ୍ ଗୁଟେ ବି କରିଦଉଥିବେ, କମେଣ୍ଟ ବି ଦେବେ। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ମୋର୍ ଆସ୍ବା, ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍। ଯେନ୍ସି ବି ନୂଆ ଭିଡ଼ିଓ ବ୍ଲଗ୍ଟେ ଛାଡ଼ମି, ଆପଣମାନଙ୍କର ପାଖେ ଜଲ୍ଦି ପହଞ୍ଚି ଯିବା। ତ ଆଜିର୍ ଲାଗି ମୁଇଁ ରହୁଛେଁ, ବାଏ ବାଏ।